ଅରେ ଅଲା ଯୁଗିଆ, ଟୁକେଲ୍ ଘରକେ ନେଇ ଯାଉ, ମନ୍ଦିରକେ ଯିମା। ଯେନ୍ତା ହିସାବେ ରେଡି ହଉଛେ ଯେ ଟୁକେଲ୍ ଫେଲ୍ ହେବା। ଟୁକେଲର କଥା ଛାଡ଼, ମାଇଜି ଫେଲ୍ ହେବା। ଚାଲ ରେ। ଟିକେ ରହ। ତୋର ବା ଟିକେ ରହ, ଜଲଦି ଚାଲ। ସୋମବାର ନାଇଁ ଗଲେ ମୁଇଁ ଶିବ ମନ୍ଦିର, ନାଇଁ ଦେଖିଲେ ଭୋଲା ବାବା ଶିବ ଶଙ୍କର। ବନା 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 ଲାଗେ ମତେ ସାରା ସଂସାର, ଛିନା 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 ଲାଗେ ମତେ ସାରା ସଂସାର। କାଲିଆକେ କଲ୍ କର ରେ। ବୁଆ ବୁଆ, ଏନ୍ତି ଲୋକମାନେ ବି ଅଛନ୍। କହୁଛନ୍ ବୋଲବମ୍, ଆର୍ ମନ୍ଦିରକେ ଗଲା ବେଲେ ଘରେ ଖାଇକିନା ଖଟେ ଶୁଉଛନ୍। ଆର୍ ଥରେ କଲ୍ କର ରେ। ରେ ମୁଡି ଖାଲା କୁକୁରା, କଲ୍ କାଁ କାଜେ ନି ଉଠାବା? ଶୁଇଥିଲି ରେ। ଜଲଦି ଆ, ଜଲଦି ଆ। ବୋଲ ରେ ବୋଲ, ବୋଲ ବମ୍, ବୋଲ ବମ୍, ବୋଲ ବମ୍, ଉଠି ଉଠି ବୋଲ ବମ୍, ବୋଲ ବମ୍, ବସି ବସି ବୋଲ ବମ୍, ଆଗକେ ପଛକେ ବୋଲ ବମ୍, ବୋଲ ବମ୍, ବୋଲ ବମ୍, ଆଗକେ ପଛକେ ବୋଲ ବମ୍। ଇନଷ୍ଟାଗ୍ରାମ ଆଇଡି ଟିକେ ଦେବ କେ? ବୋଲ ବମ୍, ବୋଲ ବମ୍। ଫଲୋ ବ୍ୟାକ୍ ଆମକେ ଟିକେ ଦେବ କେ? ବୋଲ ବମ୍, ବୋଲ ବମ୍। ହ୍ୱାଟ୍ସଆପ ନମ୍ବର ଆମକେ ଟିକେ ଦେବ କେ? ବୋଲ ବମ୍। ରିକ୍ୱେଷ୍ଟ ତମେ ଆକ୍ସେପ୍ଟ କରବ କେ? ବୋଲ ବମ୍, ବୋଲ ବମ୍, ବୋଲ ବମ୍, ବୋଲ ବମ୍, ବୋଲ ବମ୍, ବୋଲ ବମ୍। ଆଗକେ ପଛକେ ବୋଲ ବମ୍, ବୋଲ ବମ୍, ବୋଲ ବମ୍। ଆଗକେ ପଛକେ ବୋଲ ବମ୍, ବୋଲ ବମ୍। କିନ୍ଦ୍ରି କିନ୍ଦ୍ରି ବୋଲ ବମ୍, ବୋଲ ବମ୍। ବୋଲ ବମ୍, ବୋଲ ବମ୍। କାଁ କାଜେ ପିଟଲି ଜାନଲୁ କେ? ହଏ ଜାନଲି, ଚାଲ ଚାଲ। ବୋଲ ବମ୍, ବୋଲ ବମ୍, ବୋଲ ବମ୍, ବୋଲ ବମ୍। ଇନଷ୍ଟାଗ୍ରାମ ଆଇଡି ଟିକେ ଦେବ କେ? ବୋଲ ବମ୍, ବୋଲ ବମ୍। ବୋଲ ରେ ବୋଲ। ବୋଲ ବମ୍, ବୋଲ ବମ୍। ବୋଲ ବମ୍, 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 ବୋଲ ବମ୍। ଏ, ଯେନ୍ତା ହିସାବେ କହୁଛ ଯେ ଶିବ ଭଗବାନ ଭିରକି କର ଭାଗବା। ଧୀରେ ସେ କହ। ବୋଲ ବମ୍। ବୋଲ ବମ୍। ବୋଲ ବମ୍। ଧୀରେ ଧୀରେ ବୋଲ ବମ୍ କହ। ହେନ୍ତି କେଁ? ହେନ୍ତା ହେଲେ ଧୀରେ ଧୀରେ ଗଞ୍ଜି ଟିକେ ବହରାହ, ମାରମା। ହେଦରେ, ମୁଇଁ ତ ଗଞ୍ଜେଇ ଆନବାଟା ପାସରୁଲି। ଯା, ଯା, ଆନବୁ ଯା। ତମେ ଚାଲୁଥ, ମୁଇଁ ଗଞ୍ଜେଇ ଆନିକରି ଆସୁଛେଁ। ଚାଲ, ଚାଲ। ବୋଲ ରେ ବୋଲ, ବୋଲ ବମ୍, ବୋଲ ବମ୍, ବୋଲ ବମ୍। ବୋଲ ରେ ବୋଲ, ବୋଲ ବମ୍, ବୋଲ ବମ୍, ବୋଲ ବମ୍। ଇ ବୁଆ, ଇନେ ତ ରଖିଥିଲି ବୋ, କେନେ ଗଲା? ଥିଲା ରେ, ବେଶୀ ଖରା କରୁଛେ ରେ ବୁଆ। ଇନଷ୍ଟାଗ୍ରାମ ଆଇଡି ଟିକେ ଦେବ କେ? ବୋଲ ବମ୍, ବୋଲ ବମ୍। ହାଁ? ଗଞ୍ଜି ନାଇଁ ମିଲବା? ଭଲ୍ ସେ ସୋର୍ କର୍ ରେ, କେନେ ରଖିଦେଇଛୁ ଯେ। ମୋକେ ଭଲ୍ ନାଇଁ ଲାଗବା ତାର୍ ବି। ହକମୁତ ହକମୁତ ଲାଗୁଛେ। ସୋର୍ କର୍ ରେ ଜଲଦି। ତୁଇ ସୋର୍ କର୍ ରେ ଜଲଦି। ତୁଇ ସୋର୍ କର୍ ରେ ହେନେ। ତମେ ଇନେ ଥ, ମୁଇଁ ଗଞ୍ଜେଇ ରଖିକରି ଆସୁଛେଁ। ଲୋକ୍ ଆଏସନ୍, ଚାଲ ଯିମା, ଯିମା, ଜଲଦି ଯିମା, ଚାଲ। ମୁଇଁ ତ ଇନେ ଏଖା ରଖିଥିଲି ବୋ। ଇନେ ରଖିଥିଲୁ ହେଲେ କେନେ ଗଲା? ମୁଇଁ ଆମ୍ମାକେ ପଇସା ମାଗି ଦେଖଲି, ପଇସା ନାଇଁ ଦେଲାକେ ଶାଢ଼ୀରୁ ଗୋଠାଲାଟା ବେଟି ଆନିଦେଲି। ଆରୁ ଗଞ୍ଜି ଘେନବା ଲାଗି ତୋକେ ଦେଲି, ଏଖନା ଲୋକ୍ ଗଞ୍ଜି ମାରିଦେଲୁ, ଆର୍ ହଜଲା ବୋଲି ମୋକେ କହୁଛୁ ନା? ଇନେ ଆର୍ କାଁ କରବ ତ, ଚାଲ। ଗଞ୍ଜି ତ ହଜେଇ ଦେଲ, ଯଉ ମନ୍ଦିରକେ, ଚାଲ। ବୋଲୋ ରେ ବୋଲୋ, ବୋଲ ବମ୍, ବୋଲ ବମ୍, ବୋଲ। ହ୍ୟାଲୋ, ଗଞ୍ଜି ଚୁରି ହେଇଗଲା? ଏ ବୋ, ମୁଇଁ ଘରୁନ୍ ପଇସା ଚୁରି ଆନଲି ଆର୍ ହେଟା ଗଞ୍ଜି କାଜେ ପଇସା ଦେଇଥିଲି। ଚୁରି ହେଲା କେଁ? ଏଇ! ହଁ ରେ, ଚୁରି ହେଲା ରେ, ଚୁରି ହେଲା ରେ। ରୁକୁ, ମୋକେ ଗଞ୍ଜି ଆନି ଦେ, ମୁଇଁ ଗଞ୍ଜି ବିନା ନାଇଁ ରହିପାରେ। ସୁଟା ମାରବା ଅଛେ। କି ସନୁ ଗୋଟେ ହଜାଲା। ତ କା। ବସ, ବସ, ଇନେ ବସ, ବସ, ଇନେ ବସ। ମୋର୍ ନେ ଗୁଟେ ଆଇଡିଆ ଅଛେ, ଗଞ୍ଜେଇ ମିଲବା। କହ। CID ବାଲେକେ କଲ୍ କରବା ପଡ଼ବା। କଲ୍ ନାଇଁ ଉଠା ବାବୁ। ବେବି, କେନ୍ ଯେ କଲ୍ କରୁଛେ, କଲ୍ ବ୍ୟାକ୍ ଦିଅ। ସାର୍, କଲ୍ କାଟି ଦଉଛନ୍। ମାଇଣ୍ଡ ଟେନସନ୍ ଥିଲା ବେଲେ ମୋର୍ ମାଲ୍ ଗୁଟେ ନୂଆ ନୂଆ ନମ୍ବର୍ ନେ କଲ୍ କରୁଛେ। ଯାଇକିନା କାନ୍ ଦେଖିଆ ଗୁଟେ ପିଟି ଦେତିବି। ଲାଷ୍ଟ କେ କେତେ ନମ୍ବର ଥିଲା ରେ? 99। ଓଏ ରେ ଭୋକୁଆ, ହେଟା ତ CID number ରେ। ଆର୍ ଥରେ କଲ୍ କର୍। ହଁ, ହ୍ୟାଲୋ, ଆଜ୍ଞା। ହଁ, କୁହନ୍ତୁ। ବହୁତ ବଡ଼ ଜିନିଷ୍ ଗୋଟେ ଚୋରି ହେଇଛେ ଆଜ୍ଞା। ହଁ, କାଣା? ବହୁତ ବଡ଼ ଜିନିଷ୍ ଗୋଟେ ଚୋରି ହେଇଛେ ଆଜ୍ଞା। ହେଟା ତ କାଣା ଚୋରି ହେଇଛେ? ବହୁତ ବଡ଼ ଜିନିଷ୍ ଗୋଟେ ଚୋରି ହେଇଛେ ଆଜ୍ଞା। ହେଟା ତ ଲୋକେସନ୍ ପଠାନ୍ତୁ। କେତେବେଲେ ସେ CID ବାଲେ ଗୁଟେ ଆସବେ ଯେ ବୁଆ? ମୋର୍ ବାଲ୍ ଝଡ଼ି ଗଲାନେ ବେମାର୍ ରକା, ଗଞ୍ଜେଇ ଗୁଞ୍ଜା ନାଇଁ ମାରବା ଯେ। ସାଇଜ୍ କିନା ଗୁଟେ ବାଲ୍ ଝରବା କେଁ? ହେଟା ତୋକେ ଜାନବା ଜରୁରୀ କି ଗଞ୍ଜେଇ ମିଲବା ଜରୁରୀ? ଚାଲ୍ ବସି ଯିମା। ହଁ, କାଁଟା ଚୋରି ହେଇଛେ? ଗଞ୍ଜେଇ ଆଜ୍ଞା। ହେତେ ବେଲ୍ ପଚରଉଥିଲି ଯେ କାଣା କାଜେ ନାଇଁ କହେଲ? ତମେ ଆର୍ କାଣା କାଜେ ଆସୁଛ? ତମର୍ ବହୁତ ବଡ଼ ଜିନିଷ୍ ତମର୍ ପାଖକେ ଏକା ଆନିଦେମୁ। ତମେ ବିନ୍ଦାସ ବସିଥ ଇନେ। ହଁ ଆଜ୍ଞା। ବେବି, ଇଟା ତ ସେ ଜାଗା। Yes sir. ତ ସବୁ ଲୋକ୍ କାମ୍ ନେ ଲାଗି ପଡ଼। ଲାଗ ରେ। CID ବାଲେ ଏତେ ହେଲେ ଲେଟ୍ କରବେ କେଁ? ଚାଲ୍ ତନେ, ଯାଇ ଦେଖୁଁ। ଏ ବୁଆ। ହ୍ୟାଲୋ। ଗାଁର ସବୁ ଲୋକକେ ଧରି କରାନ୍, CID ବାଲେକେ ଖତମ୍ କରିଦେମା। ଖତମ୍ କରିଦେବୁ? ଆ, ଖତମ୍ କରିଦେବୁ, ଆ। ସବୁ ଲୋକକେ ଧରିକିନା କାଟିକିନା ଫିକି ଦିଅ ରେ। ଇଏ ବାବୁ। ହେ ପ୍ରଭୁ, ତମେ ଥାଉ ଥାଉ ଆମେ ଏତ୍କି ଗଲଗଲା। ଆସ ପ୍ରଭୁ, ଆସ, ଦର୍ଶନ ଦିଅ। ପ୍ରଭୁ, ତମେ ଆସ୍ଲାକେ ମୋର୍ ସାଙ୍ଗ୍ ବେହୋସ୍ ହେଇଗଲା। ଭକୁଆ, ଏ ବତ୍ସକୁ ସିକନିଲ୍ ବେମାରଟି ଅଛି, ସେଥିପାଇଁ ବେହୋସ୍ ହେଲା ମୁଇଁ ଆସ୍ଲାକେ। ତମର୍ ଗଞ୍ଜେଇ ଚୋରି ହେଇଗଲା ପରେ? ହଏ ପ୍ରଭୁ। ହେ ମୋର୍ ପାର୍ବତୀ, ଘରେ ଜଲା ତୁଇ ଜଲଦି ବତୀ, ମୋର୍ ବତ୍ସର ପୂରଣ କରିଦେ। ପ୍ରଭୁ, ଗୁଟେ କଥା ପଚରାମି? ପଚରା। ପ୍ରଭୁ, ଇ ଟୁକେଲ୍ ମାନେ ଉପାସ୍ ଅଛେ ବଲସନ୍, ଆର୍ ସକାଲେ ଯାହାଟା ପାରଲେ ସେଟା ଖାଇଦେସନ୍, ଆର୍ ମନ୍ଦିର୍କେ ଯାଏସନ୍ ଉପାସ୍ ଅଛେ ବଲିକିନା, ଆର୍ କାଣା ମାଗସନ୍ ପ୍ରଭୁ? ବତ୍ସ, ମୋର୍ ପାର୍ବତୀକେ ଚାଟି ଚାବି ଦେଲାନେ, ମୁଇଁ ଯାଉଛେଁ। ହ୍ୟାଲୋ, ଗଞ୍ଜି ମିଲଲା କେଁ? ହଁ, ଯାଉଛେଁ ହେନ୍ତେ ହେଲେ। ସୋମବାର ନାଇଁ କରେ ମୁଇଁ ଶିବ ମନ୍ଦିର, ନାଇଁ ଦେଖିଲେ ଭୋଲା ବାବା ଶିବ ଶଙ୍କର। ବନା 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 ଲାଗେ ମତେ ସାରା ସଂସାର।